ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ମୁଇଁ ଦେଇଥିଲି ବାହ୍ମଣ ବିହା ପାର୍ଟ 1 କହିକିରି ଭିଡିଓଟା, ତ ବାହ୍ମଣ ବିହା ପାର୍ଟ 2 ଇଟା ଆପଣମାନେ ଦେଖିପାରୁଥିବେ। ଆଉ ଝିଅ ବାହାଘର କେନ୍ତା କରଛନ୍, ଇଟା ସେମାନେ କଟକିଆ, ତ କେନ୍ ତରିକାରେ କରଛନ୍ ଆପଣମାନକେ ସେୟାର କରିଛେଁ, ଦେଖୁନ୍। ଆଉ ଲାଗି ରହିଥିବେ ଭିଡିଓରେ ଲାଷ୍ଟ ତକ୍। ଇଟା ହଲ୍ଦି ସେରିମନି କେନ୍ତା କରଛନ୍ ଯେ, ଆମେ ତ ସମ୍ବଲପୁରିଆ ଲୋକ୍ ଅଲଗା କରସୁଁ, ସେମାନେ ଅଲଗା କରସନ୍। ତ ଆପଣମାନକେ ସେୟାର କରିଛେଁ ଭିଡିଓରେ, ଆସୁନ୍ ଲାଗି ରହିବେ ମୋର୍ ଭିଡିଓରେ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ କୋଶଲ। ମୁଇଁ ଆଶା କରୁଛେଁ ସମସ୍ତେ ଭଲ୍ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ମୋର୍ ଚ୍ୟାନେଲ୍ ଝାରସୁଗୁଡ଼ା ଦୁବେ ଫ୍ୟାମିଲି ବ୍ଲଗ୍‌କେ ଆପଣମାନକେ ସ୍ୱାଗତ କରୁଛେଁ। ଇଟା ଦେଖୁନ୍, ଆଉ ବାହ୍ମଣ ବିହା ପାର୍ଟ 2 ଆପଣମାନକେ ସେୟାର କରିଛେଁ। ଭିଡିଓଟା ଭଲ୍ ଲାଗ୍ବା ବୋଲିକିରି ଆଶା କରୁଛେଁ। ଭିଡିଓ ଭଲ୍ ଲାଗଲେ ନିଶ୍ଚୟ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ, ଫ୍ୟାମିଲି ଫ୍ରେଣ୍ଡନେ ସେୟାର କରବେ। ଆଉ ଆଜି ଥିଲା ଏଟା କିନି ହଲ୍ଦି ସେରିମନି, ମାନେ କି ଆମର୍ ସୁନ୍ଦରଗଡ଼ିଆ ମାନେ କିନି ତେଲ୍ ଚଢ଼ା କହେସୁଁ ଆମେ। ଆଉ ଆମର୍ ସମ୍ବଲପୁରିଆ ମାନେ ଟିକେ ଅଲଗା ବନାସନ୍, ମାନେ ହଲ୍ଦି ସେରିମନି ଅଲଗା କରସନ୍। ଆଉ ଏମାନେ ଟିକେ କଟକିଆ ଆନ୍ କିନି, ତ ତାଙ୍କର୍ ଷ୍ଟାଇଲ୍ ଟିକେ ଅଲଗା, ନୂଆ ତରିକାରେ ଏଟା ତେଲ୍ ହଲ୍ଦି ମୁଇଁ ଦେଖସି। ତ ଆପଣମାନକେ ହେଟା ସେୟାର କରିଛେଁ, ନୂଆ ତରିକାରେ ତେଲ୍ ହଲ୍ଦି ଚଢ଼ାବାରଟା। ତ ଏଇଟା ଆମେ ଅଲତା ମାଖୁଛୁଁ ସମସ୍ତେ ମିଶିକିରି। ସଧବା ମାନେ ଜାନିଛନ୍, ଏନ୍ତା ଶୁଭ୍ କାମଟେ ହେଲେ ଅଲତା ଟିକେ ଟିକେ ମାଖସୁଁ, ଭଲ୍ ଏ, ଶୁଭ୍ ଏ କହିକରି। ତ ଏଇଟା ଆମର୍ ଅଲତା ମଖା ଚାଲିଛେ ବିହାଘର ଥିକେ। ଆଉ ଗୁଟେ ମଜା ମସ୍ତି ଲାଗୁଥିସି, ଲେକିନ୍ କିନି ଦୁଃଖ୍ ବି ଲାଗୁଥିସି ଯେ ଝିଅ ବାହା ହେଇକିରି ପଲାବା ନା ଶଶୁର୍ ଘର୍। ହଁ ଗୋ, ନିନିଟା ଆମର୍ ହାଏ କରିଦଉଛେ ଆପଣମାନକେ। ଆଉ ଶଶୁର୍ ଘର୍ ଯିବାର୍ ଥିସି କେତେ ଦୁଃଖ୍ ଲାଗ୍ସି କିନି, ଫିର୍ ବି କିନି ଆମେ ଦେଖୁନ୍ ଲେଡ଼ିସ୍ ମାନେ ସବୁଆଡ଼େ ଦେଖି ଲାଗ୍ସି ଆମକେ, ମା ଘର୍, ଶଶୁର୍ ଘର୍ ବେଲେ। ହେଥିର୍ ଲାଗି ଦେଖୁନ୍, ଏଟା ବିହାଘରରେ କେତେ ମା ବାପା ମାନେ ଜନମ୍ କରିଥିସନ୍, ଛୋଟ୍ ନୁ ବଡ଼୍ କରି କରି ବିହା କରିଦେସନ୍, କେତେ ଦୁଃଖ୍ ଲାଗ୍ସି କିନି କହୁନ୍ ତ। ତ ଏଟା ଆମର୍ ଚାଲିଛେ ଅଲତା ମଖା। ତ ଆମେ କେନ୍ତା କେନ୍ତା ଏଇଟା କର୍ଲୁଁ ଯେ ଆପଣମାନକେ ସେୟାର କରିଛେଁ। ଆଉ ଏଇଟା ଦେଖୁନ୍, ଭୁଜି ଲାଗି ବି ସାମାନ ପତର୍ ଆନିଛନ୍। ଆଉ ଗୁଟେ ଘର୍, ସାଇଡ୍ ଘର୍ ଥି କିନି ରନ୍ଧା ବଢ଼ା ଚାଲିଛେ, ଭୁଜି ହଉଛେ। ଏଇଟା ମୋର୍ ମାର ନାନୀ, ୟାନି କି ମୋର୍ ବଡ଼ ମା, ତାଙ୍କର୍ ଝିଅର ଝି, ମାନେ ମୋର୍ ବଡ଼ ମାର ଝି, ମୋର୍ ନାନୀ, ତାର୍ ଝିକେ ବିହା କରୁଛେ ଯେ ମତେ ନିମନ୍ତ୍ରଣ ଦେଇଛେ ବେଲେ ମୁଇଁ ଇଟା ଆଇଛେଁ। ଆଉ ମାନେ କି ସେ ଝିଅର ମାଉସୀ ଏ ମୁଇଁ। ତ ବହୁତ ଦୁଃଖ୍ ବି ଲାଗୁଥିଲା। ଝିଅ ତ ଯିଏ କନ୍ୟାଟୁ ଗଲେ ସେ ତ କାନ୍ଦି ପକଉଥିଲା ପୁରା, ଭଲ୍ ନି ଲାଗବାର୍ ବୋଲି। ଆଉ ଇଟା ଗୁଟେ, ଏ ମାଉସୀ ଭିଡିଓ କର୍, ଭିଡିଓ କର୍ କହେଲା। ଇଟା ଗୁଟେ ମତେ ମାଉସୀ କହେସି, ତାର୍ ମ୍ୟାରେଜ୍ ହେଲାନ। ଆଉ ଏଇଟା ମୋର୍ ମଖାମୁଖି ଚାଲିଛେ। ମୋର୍ ନାନୀ ମାନକେ ମଖେଇ ଦେଲିନ ମୁଇଁ ଅଲତା। ତାରପରେ ଏଇଟା ମୁଇଁ ମାଖୁଛେଁ। ଗାନା ବାଜନା ବାଜୁଥିଲା କିନି ବେଲେ ଆମର୍ ଭଏସ୍ ରେକର୍ଡଟା, ମାନେ କି ଗାନା ବାଜୁଥିଲା ବେଲେ ଆମର୍ ଆୱାଜଟା ଆପଣମାନକେ ସେୟାର ନି କରି, ଭଏସ୍ ରେକର୍ଡ ଦେଇ ଲାଗୁଛେ, କପିରାଇଟ୍ ବତେଇ ଦେସି ବୋଲି କରି କିନି, ଏଇଟା ଭଏସ୍ ରେକର୍ଡ ଦେଇ ଦଉଛେ ମୁଇଁ। ଆଉ ଅରିଜିନାଲ୍ ଭଏସ୍‌ଟା ତ ଦେଇନି ହେଇ। ତ ଆପଣମାନକେ ସବୁ ଭିଡିଓ ସେୟାର କରୁଥିବି, କେନ୍ତା ବିହାଘର କରବେ। ଆଜ୍ ମୁଇଁ ଭଏସ୍ ରେକର୍ଡ ଦଉଛେଁ ଯେ ଆଜ୍ ଦିନଟା ହଉଛେ ଶୁକ୍ରବାର। ଆଜ୍ ଶୁକ୍ରବାର ଦିନେ ବିହାଘର ଅଛେ ସେ ଝିଅର, ବରାତି ଆସବେ ଏଖେନ୍। ତ ଆଜ୍ ତ ବରାତି ଏ, ଫେର୍ ବରାତି ଦିନର ଭିଡିଓ ସକାଲନୁ ସନ୍ଧ୍ୟା ତକ୍ କାଣା କଲୁ ଆପଣମାନକେ ସେୟାର କରାହେବା। ଆଉ ତାରପରେ ଗୁଟେ ଝିଅ ବିଦା ହେଲେ କେତେ ଦୁଃଖ୍ ଲାଗ୍ସି, ତ ଆପଣମାନେ ଜାନି ପାରୁଥିବେ, ଦେଖବେ ଭିଡିଓ ବି ବହୁତ ଇମୋସନାଲ୍ ବାଲା ଏ। ଆମେ ଯେନେ ଛୁଆନୁ ବଡ଼୍ ହେଇଥିସୁଁ, ସେନୁ ସବୁଦିନ ଲାଗି ବିଦା ହେଇକିରି ଯିବାର୍କେ ପଡ଼୍ସି। ତ ଏଇଟା ସମସ୍ତଙ୍କର୍ ଲାଗି ଗୁଟେ ବହୁତ ବଡ଼୍ ଦୁଃଖର ଦିନ୍ ଏ। ଦେଖୁନ୍, ଏଇଟା ଫେର୍ ମାମୁଁ ଘର୍ ପଲେଇ ଆଏଲ୍। ମାମୁଁ ଘରେ ପଲେଇ ଆସ୍ଲେ ଏଇଟା ମଉଲା ଭାର୍ ନେଇକରି, ମାମୁଁ ଘର୍ ମାନେ ଏନ୍ତା ନେଇକରି ଆଏସନ୍ ମଉଲା ଭାର୍। ଶାଗ୍ ସବଜି ନୁ ନେଇକରି, ଚାଉଲ୍ ଦାଏଲ୍ ନୁ ନେଇକରି, ଶାଢ଼ୀ ପଟା, ଝିଅ ଲାଗି, ତାର୍ ମା ବାପା ଲାଗି ଏନ୍ତା ଆନସନ୍ କପଡ଼ା ଲତା ଗରା। ଆଉ ପୂଜା ସାମାନ ଯେତେ ଆନସନ୍, ସୁନା ରୂପା ଯାହାର ଯେତ୍କି ଶକ୍ତି। ତାରପରେ ସେଟା ଆନସନ୍ ଆଉ ନା, ଏଇଟା ଫେର୍ ଦୁଇ ଭଉଣୀ ନେଇକରି ଯାଉଥିଲେ ପୂଜା କରବାର୍ ଲାଗି ମନ୍ଦିର୍କେ। ପୂଜା କରିକରି ଆନଲେ ଯାଇକରି ଫେର୍ ଘରେ ହଲ୍ଦି ମଖାସନ୍। ତାରପରେ ନା ଏଇଟା ହଲ୍ଦି ମଖାବାର ଆଗରୁ ଯେ ଯେ ପୂଜା କରି ନିଜେ ଏଇଟା ଖାଇ ପକାଲୁ। ମୁଇଁ ବି ଏଇଟା ଖାଇ ବସିଥିଲି ଆଉ ଖାଇକେ ଦଉଥିଲି ମୁଇଁ ବୋଇଲେ ମୋର୍ ମାଉସୀ ଦେଖୁନ୍ ସିଆଡ଼େ, ଅରେଞ୍ଜ ଆଉ ଗ୍ରୀନ୍ ମିକ୍ସ ଅଛି ଶାଢ଼ୀ ପିନ୍ଧିଛି ମୋର୍ ମାଉସୀ। ତ ଏଟା ମତେ ବି ଖୁଏଇ ଦଉଥିଲା ଆଉ ଆମେ ବସିକିରି ଏଇଟା ଖାଉଥିଲୁ ସବୁ। ବ୍ଲୁଟୁଥ କନେକ୍ଟ ହେଇଛେ? ନାଇଁ। ବ୍ଲୁଟୁଥ କନେକ୍ଟ ନି ହେଇ। ବୁଝବୁ? ସେ ତ ମହାରାଣୀ ଆମର ଭାଗଲା ନା। ର, ମୁଇଁ ଆଉଛେଁ, ଗାନା ବଜାବୁ କହିସି। ବଢ଼ିଆ। ମୁନା ଅଛି, ମୁନା ଅଛି ପୁଅ। ଆଉ ଟିକେ କଞ୍ଚା, ଟିକେ ଇଏ ହେଲେ। ଚାଉଲ ସହିତ ଖସର। ହେଲା, ରେଡି? ହଁ। ବସ୍, ଧରିକି ବସ୍। ଏ କାହିଁ ଗଲା ସାନି, ନି କରବା ଆଉ। ଏ ଆଗ ଦେଇଦେବ ନା, ହଁ? ସେ ଆଗ ଦବ କି ଧରିଦେବ? ପଛରେ ଦବ। ସେ ଦେଇକିରି ହାଙ୍କା ଧରବ ନା। ମା ତ ଧରିକିରି ବସେ, ସମସ୍ତେ ସାତ ଜଣ ଦିଅ। କାନିଟା ଟିକେ ସିଧା କରିଦିଅ, କାନିଟା। ହେଇଗଲା କାମ। କିଏ ଭିଡିଓ ବନଉଛ କି? ହଁ, ଏଇ ବନଉଛୁ, ତମ ଭିଡିଓ ବନଉଛୁ ନା? ହଁ, ଆ ଦେ, ତାଙ୍କର ମୋବାଇଲ। ଦେ, ଦେ, ଏଥିରେ ଦେ। ତୁ ଧର, ଆଗେ ଧର। ମୋବାଇଲ ଆଣିଲୁ ବାପା। ଝୁନୁ ବାପା। ହଁ, ସେ ଦେ। ମୁନି ଧରବ ନା? ହଁ, ମୁନି। ଓ, ଆମର ଚାଉଳ ଦେଖା। ତେଢ଼ା ହେଇଯାଇଛି ନାନୀ। ନାନୀ, ସିଧା କରିଦେ। କଣ କରିବ? Bluetooth connect. ହେ, ପଳେଇ ଆସ, ଭିତରେ ଯା। କାନିଟା ଦିଆ ହେଇଯାଇଛି। ନାଇଁ ତ, ସେ ଟେନସନ୍ ମାଇଁ। ମାଇଁ ମାନେ ହେଇଛନ୍ ତ ଦୁଇଟା ଅଛନ୍। ହେଲା। ଏଟା ଯୁଡ଼େ ଜିନ୍ତି ଦେବି କେ? ମୋର ଦିଅ। କାହିଁ ଗଲେ କର? ଆଲେ ଦେ। ହଁ, ସେ ଦଉଛନ୍ତି, ଦିଅନ୍ତୁ। ଆମ ଫଟୋଗ୍ରାଫ ବାଲାର ଆମ ଘରେ ହେଇନି ରେ। କେତେ ଲୋକ ହେଲେ? ଚାରି ଲୋକ। ଚାରି, ଚାରି। ଦେ, ଆଉ ଯିଏ ଯିଏ ଦଉଛେ ଦେ। ଚାଲ, ଉଠ ନା। କେନ୍ତା ଗୁଟେ ତ ନି ରହବା। ଯିଏ ଲାଷ୍ଟ ଛୋଟ ବଡ଼ ହେଇଯାଇଛି କି? ହଁ, ଛୋଟ ବଡ଼ ହେଇଯାଇଛି। ଗାଡ଼ି ଦେଖ। କେତେଟା ହେଲା? କେତେ ଜଣ ହେଲା? ସାତ। ତୁମେ ଦିଅ ଚୁପି। ନିଆ, ସାତ ଦେ। ଏଇ, ଏଇ, ବାହାରକୁ ଯା। ରଖବ କି ଏଇଠି? କେତେ ଲୋକ ହେଲେ ଗଣ ଦଉନି? ହେଲା, ହେଲା। ଆଠ ଜଣ ହେଇଗଲେ। କେତେ ଜଣ ହେଲା ରେ ଏଇଟା? 9, 10, ଆଉ ଦୁଇ ଲୋକ କରିଦିଅ। ଏକାଥରେ ଢାଳ ଆମର। ତାର୍ ପରେ ପୂଜା କରି କରି ଆଇଲେ ଆଉ କିନି ଏନ୍ତା ସବୁ ରୀତି ରିବାଜ କରସନ୍। ଆମର୍ ତ ସମ୍ବଲପୁରିଆ ମାନେ ଅଲଗା କରସନ୍, ଯାହାର ଯେନ୍ତା ଅଲଗା ଅଲଗା କରୁଥିବେ, ଲେକିନ୍ ଏମାନେ କଟକିଆ ଯେ ଟିକେ ଅଲଗା କରସନ୍। ଦେଖୁନ୍, ଏଇଟା ଝିଅର ଆଈ, ୟାନି କି ମୋର୍ ବଡ଼ ମା, ଆଉ ଏଇଟା ହଉଛେ ତାର୍ ମା, ଯେନ୍ ଗଲା। ଆଉ ଏଇଟା ହଉଛେ ମୋର୍ ଝିଆରୀ, ମତେ ମାଉସୀ କହେସି। ତ ତାର୍ ଏଇଟା ତେଲ୍ ହଲ୍ଦି ଏଇଟା ହଉଛେ। ଆଉ ଦେଖୁନ୍, ସଜାସଜି ବି ହେଇଛେ ହଲ୍ଦି ଆଉ ମେହେନ୍ଦିର ଲାଗି। ତ ଏଇଟା ଫେର୍ କିନି କାଣା ଗୁଟେ ତାଙ୍କର୍ ରୀତି ରିବାଜ ଅଛେ ଯେ, ହାଣ୍ଡିରେ କାଣା ପୂରେଇ, ଚାଉଲ୍ ପୂରେଇ କରି ଏଇଟା ବାହ୍ମଣକେ ଦେସନ୍ କି ସାୟଦ୍ କାଁ କରସନ୍ ଯେ ମୁଇଁ ବି ଖୁଦ୍ ନି ଜାନି। ସେନୁ ମୁଗ ଜାଇବାର ଯେନ୍ କରସନ୍ ସିଲ୍ରେ, ଦେଖୁନ୍, ସିଲ୍ରେ ବି ବଟା ହେସି ମୁଗ୍। ଆଉ ଏଇଟା ମୋର୍ ବଡ଼ ମା, ମାନେ ଟୁକେଲର ଆଈ। ଏଇଟା ଫେର୍ କାଣା କାଣା ତାଙ୍କର୍ କରସନ୍, ମୁଇଁ ତ ହେତ୍କି ଆଇଡ଼ିଆ ନିନ ମୋର୍। ଏଇଟା ଦେଖୁନ୍, ଏଥିକେ ଚାଉଲ୍ ଅଛେ ଆଉ ନା ଏଥିକେ ପିଠା ଆଉ ମିଠା କାଣା ଏନ୍ତା ଅଛେ, ନେଇକରି ଯିସନ୍ ସାୟଦ୍। ତ ହେଟା ମୋର୍ ମାଉସୀ ଫେର୍ ଚଉକିଥି ବଇছে, ଦେଖୁଥିବେ ସଭେ କିନି ହଲ୍ଦିଆ କଲର୍ ପିନ୍ଧିଥିଲୁ, ହଲ୍ଦି ଦିନ୍ ଥିଲା ବୋଲିକରି। ତ କେତେ ବଢ଼ିଆ ଲାଗୁଥିଲା, ଲେକିନ୍ ଗୁଟେ ଦୁଃଖର୍ ଦିନେ। କାଏଲ୍ ତ ଭଲ୍ ଲାଗୁଥିଲା, ଖୁସି ଲାଗୁଥିଲା, ଲେକିନ୍ କିନି ଆଜକା ଯେନ୍ ଭଏସ୍ ରେକର୍ଡ ଦଉଛେଁ, ଆଜ୍ ଝିଅର ବିହାଘରେ, ତ ଆଜିଟା ଦୁଃଖର୍ ଦିନେ। କାଲି ଟିକେ ଖୁସିରେ ନାଚି ଡେଗି ପକଉଥିଲୁ ଫେର୍ ଦେଖୁନ୍। ଆଉ ଇଦିକେ ଏନ୍ତା ହିଁ କରସନ୍ ବିହାଘର୍। ତ ଏଇଟା ଫାଷ୍ଟ କିନି, ତାର୍ ଆଈ ଏଇଟା ହଲ୍ଦି ମଖଉଛନ୍, ଆଉ କନିଆ ଟୁକେଲର ଆଈ ପହିଲେ ହଲ୍ଦି ମଖାଲେ, ଆଉ ସେମାନେ କିନି ତାଙ୍କର୍ ମାନେ ଖିଆଲି, ୟାନି କି ବହେନ୍, ଆଇ, ହେନ୍ତା ଲୋକ୍ ଗୁରା ମଖାସନ୍ ହଲ୍ଦି ତେଲ୍। ଆଉ ଆମର୍ ତ ଗାଁ ଗହଲି ଥି କେ ସୁଆସେନ୍ କରସନ୍, ଲେକିନ୍ କିନି ମୋର୍ ମା ଘରର୍ ଗାଁ ଥି ଆମେ ତ ବାହ୍ମଣ ଲୋକ୍ ଯେ ଆମର୍ ଗୁଟେ କାଷ୍ଟର, ଖାଲି ଆମର୍ ଘରର୍ କାଷ୍ଟର ଖାଲି ବିହା ହେଲା ଲୋକ୍ ତେଲ୍ ହଲ୍ଦି ଚଢ଼ାସନ୍, ଉତରାସନ୍। ଆଉ ମୁଇଁ ଯେନେ ବିହା ଘର୍ ଆଇଛେଁ ନା, ରୋଡ୍ ତରା ଥି ଘର୍ ଅଛେ, ଆଉ ଗାଡ଼ି ମଟର ସବୁବେଲେ ଆଇବାର୍ ଯିବାର୍ ଲାଗିଛେ। ଆଉ ବିହା ଘର୍ ଅଛେ କିନି ବେଲେ ଗାନା ବନ୍ଦ ହେଇଛେ ବେଲେ ଇଟା ମୁଇଁ ଭଏସ୍ ରେକର୍ଡ କରିକିରି ଷ୍ଟେପ୍ ବାଇ ଷ୍ଟେପ୍ ଆପଣମାନକେ ସେୟାର କରିଛେଁ। ତ ଭିଡିଓଟା କେନ୍ତା ଲାଗଲା ବତାବେ। ଇଟା ହଉଛେ କନ୍ୟା ଟୁକେଲର ନାନୀ ବଡ଼ଟା, ତାକେ ଦିଆ ହେଇଛେ ବରହମପୁର କି କେନେ ଗୁଟେ ଦିଆ ହେଇଛେ ସେ ସାଇଡ୍। ସେମାନେ ତ କଟକିଆ ଲୋକ୍ କିନି, ପୁରା କଟକ ସାଇଡ୍ ଆଡ଼େ ତାଙ୍କର ବେଶୀ ରିଶ୍ତେଦାର। ଆଉ ଏଟା ଚାରି ଭଉଣୀ ଥିଲେ, ଫଟୋ ହଉଥିଲେ। ତ ଦେଖୁନ୍, ସବୁ ବହେନ୍, ତିନିଟା ବହେନ୍ ବିହା ହେଲେନ, ତ ଗୁଟେ ପରେ ଗୁଟେ ଆଉଛନ୍, ଯାଉଛନ୍, କେବେ କେନ୍ ଦିନେ ଥରେ ଭେଟ୍ ହେବେ, ତ କେତେ ଦୁଃଖର କଥା କିନି କହୁନ୍ ନ। ଏଇଟା ସମସ୍ତେ ଗୁଟେ ଗୁଟେ ଫଟୋ ବି ହେଇଯାଉଥିଲେ। ଆଉ ଏଇଟା ତାର୍ ମାମୁର୍ ଝି, ଆମର୍ ଦୁଲହନର ମାମୁର୍ ଝି ଏଇଟା। ଆଉ ତାଙ୍କର୍ ଥି ଖିଆଲି ମାନେ କରସନ୍, ଆଉ ଆମର୍ ଥି କେ କିନି ମୋର୍ ମା ଘରର୍ ଥିକେ ବିହା ହେଲା ଲୋକ୍ କରସନ୍, ଆଉ ଗୁଟେ କାଷ୍ଟର କରସନ୍, ଅଲଗା କାଷ୍ଟରଟା ନି ଚଲେ ମୋର୍ ମା ଘରର୍ ଘର୍ ଥିକେ। ହେନ୍ତା ତ ନି କହେବାର୍ କଥା, ବାକି କିନି ରୀତି ରିବାଜ୍ ଯେନ୍ଟା ଆମେ କରସୁଁ, ସେଟା ଆପଣମାନକେ ସେୟାର କରିଛେଁ। ଆଉ ଏଇଟା ଦେଖୁନ୍, ଭିଡିଓ ସୁଟିଂ କରାକରି ଚାଲିଛେ, ମୁଇଁ ବି ଟିକେ ହଲ୍ଦି ଲଗାଲି। ମୁଇଁ ତ ମାଉସୀ ଏ, ବାକି କିନି ସମସ୍ତେ ପହେଲେ ଖିଆଲି ମାନେ ଲଗ କହେଲେ, ପଛେ ଆମେ ଲଗେଇଛୁଁ ଏଟା। ଆଉ ଇ ଟାଇମ୍‌ରେ ନା ବହୁତ ଦୁଃଖର ଗୀତ୍ ଗୁରା ବାଜୁଥିସି, ଝିଅ ବିଦାୟ ଗୀତ, ତାରପରେ ସିନ୍ଦୁର କିଣି ନେଲା ରେ ଝିଅକୁ ମୋର, ଇ ସବୁ ଗାନା ଗୁରା ବାଜସି ତ ବହୁତ ଦୁଃଖ ଲାଗ୍ସି। ତ ଆପଣମାନକେ ଇଟା ସେୟାର କଲି। ଦେଖୁନ୍, ସମସ୍ତେ ହଳଦିଆ କଲର୍ ପିନ୍ଧଛୁଁ, ଆଜକାଲ ତ ଇଟା ଫ୍ୟାସନ୍ ହେଇଗଲାନ। ଆଉ ତାରପରେ ଡ୍ୟାନ୍ସ ଫ୍ୟାନ୍ସ ଟିକେ କରମୁ ଭାବଲୁ, ଏଇଟା ମୁଗ ଯାଇ ବାର କରଲେ, ସିଲ୍ ଥିକେ ବାଟଲେ। ମୋ ନାନୀ ଯେ ଆ ନାଚବୁ, ଆ ନାଚବୁ କରୁଛେ। ପଛେ ମୋବାଇଲ ଦେଖି। ବିଜଲି ବାଲି ନୂଆ ଆଇଟମ୍, ବିଜଲି ବାଲି ନୂଆ ଆଇଟମ୍ ଗାନା ବାଜୁଥିଲା। ବିଜଲି ବାଲି ନୂଆ ଆଇଟମ୍। ଦେଖୁନ୍, ସମସ୍ତେ ୟେଲୋ କଲର୍ ପିନ୍ଧଛୁ, ମୋର୍ ଭାଉଜ ସାଙ୍ଗେ ମୁଇଁ ନାଚୁଥିଲି ଫେର୍ ଏଇଟା। ଆଉ ଏଇଟା ମୋର୍ ଗୁଟେ ଝିଅ ଜଇଁ ମତେ ମାଉସୀ କହେସି, ସେ ଝିଅ ମୋର୍ ଯାହାକେ ବିହା କରୁଛେ ନା, ତାର୍ ନାନୀ ଆଉ ତାର୍ ଜିଜୁ ଆନ୍। ତ ସେମାନେ ବି ଟିକେ ମସ୍ତି କଲେ, ତାଙ୍କର୍ ଶାଲିର ବିହା ଥିକେ ଆମର୍ ଜୁଏଁ ବି ଟିକେ ନାଚି ପକାଲେ, ବହୁତ ମଜା କରୁଥିଲେ। ଆଉ କାଣା କାଣା କହେବି ଯେ ତ ଭାବି ବି ନି ପାରବାର୍। ମୋର୍ ଭାଉଜ ଆଉ ମୁଇଁ ନାଚୁଥିନୁ ଏଟା ମୋର୍ ବଡ଼ ମାର୍ ବହ ସାଙ୍ଗେ। ତ ଆମେ ତରା ଦିକେ ସେ ନି ମାନତ୍ ନ, ସମସ୍ତେ ଡାକୁଥିସନ୍ ମତେ ଭିଡିଓ କରବାର୍ ଲାଗି, ଆସ ଭିଡିଓ କର, ଭିଡିଓ କର। ତ ଭିଡିଓ ବି କରୁଥିସି। ଆଉ ତାରପରେ ଏଇଟା ଦେଖୁନ୍, ଦୁଲହନକେ ମେହେନ୍ଦି ମଖଉଛନ୍। ଆମେ ସବୁ ୟେଲୋ ପାର୍ଟି ବାହାରେ ଠିଆ ହେଇଥିଲୁ, ହଲ୍ଦି ଟାଇମ୍ ହେଇକିରି ସେମାନେ ସନ୍ଧ୍ୟାରେ ହେଇ ସାଙ୍ଗେ ସାଙ୍ଗେ କିନି ହଲ୍ଦି ହୁଲଦା ସାରିକରି ଫେର୍ ମେହେନ୍ଦିର ରସମ କଲେ, ମେହେନ୍ଦି ମଖା। ତ ଆମେ ବି ମେହେନ୍ଦି କଲର୍ ଶାଢ଼ୀ ପିନ୍ଧମୁ ଭାବୁଥିଲୁ, ବାକି କିନି ଏଇଟା ଦେଖୁନ୍, ସମସ୍ତେ ନାଚୁଛନ୍। ମଟର ଚଣା ସବେ ଛଡ଼େଇବୁ କି ଆଇବୁ ଏବେ କି ଏମାନେ କରବେ ପରେ? ପଛେ ଅଛୁ, ପଛେ ଆଇମୁନି ହେଲେ। ଆଉ ଫୁଲକୋବି କେନ୍ କେନ୍ ଅଛେ ଦେଖିଛେ ଘର ଭିତରେ। ହାଁ? ଏ, ମୁନିର ବିହାଘର ହେବା ଯେ ତୁମକେ ମାନକେ ଦୁଃଖ ଲାଗୁଛେ କି ଖୁସ୍ ଲାଗୁଛେ କହ? କାହାର ମନ କେନ୍ତା ଲାଗୁଛେ? ଏ ମାଇ ମାନେ କାଁ ହେଲେ ରେ? ଏ, କାହିଁ ଯାଉଛ? ତ ଏଇଟା ରାତିର୍ ଟାଇମ୍ ଥିଲା, ନାଚି ଡେଗି ସାରିକିରି ଏଇଟା ଖାନା ପିନା ଖାଇଲୁଁ। ତାର୍ ପରେ ଝିଅ ଯେନ୍ଟା ନେବା ନା, ଆମର୍ ନିନି ଯେନ୍ଟା ସାମାନ ନେଇକିରି ଯିବା, ନନ୍ଦ ପୁଟଲି ହଉ, ତାର୍ ଶାଶୁର କପଡ଼ା, ତାର୍ ନିଜର ଡେଲି ୟୁଜ୍ କପଡ଼ା ନେଇକିରି ଯିବା। ତ ସେଟା ପ୍ୟାକିଂ କରୁଛୁଁ ରାତି, ତାର୍ ପରେ ଶୁଇମୁ। ଏଇଟା 1 ବଜି ଗଲାନ। ତ ଆଜିର୍ ଭିଡ଼ିଓ ଏତ୍କିରେ ଏଣ୍ଡ କରୁଛେଁ। ପାର୍ଟ 3 ଫିର୍ ଆସ୍ବା, ଏଇଟା ପାର୍ଟ 2 ବିହାଘର।